ନମସ୍କାର। ଆଜି ମୁଇଁ ଫେର୍ ଗୁଟେ ନୂଆ ରେସିପି ନେଇକରି ଆସିଛେଁ, ଅଣ୍ଡା ପୋଚ୍। ତ ଚାଲ, ଆମର୍ ଭିଡିଓଟା ଶୁରୁ କର୍ମା। ମୁଇଁ ଇନେ ନେଇଛେଁ ଦୁଇଟା ଅଣ୍ଡା, ଆପଣ କମ୍ ବେଶୀ କରିପାରବେ। ତ ମୁଇଁ ଇଟା ସାଇଡ଼୍ରେ ରଖିଦେବି। ଏବେ ନେଇଛେଁ ଗୋଟେ ପିଆଜକେ ଛୋଟ୍ ଛୋଟ୍ କାଟି ଦେଇଛେଁ, ଆଉ ଗୋଟେ କଞ୍ଚା ଲଙ୍କାକେ ଛୋଟ୍ ଛୋଟ୍ କାଟିଛେଁ, ଆଉ କିଛି ଧନିଆ ପତର୍ ନେଇଛେଁ। ଧନିଆ ପତରଟାକେ ବି ମୁଇଁ ଛୋଟ୍ ଛୋଟ୍ କାଟି ଦେଇଛେଁ। ଏବେ ଆମେ ଅଣ୍ଡା ଦୁଇଟାକେ ଗୋଟେ ଗିନାରେ ଫଟାମା। ଆପଣ ଅଣ୍ଡାଟା ଯେତେବେଲେ ବି ଫଟାବେ, ତ ଟିକେ ଧ୍ୟାନ ରଖବେ କି କେଶରଟା ନି ଫାଟବା। ତ ମୁଇଁ ହାଲକା ହାତରେ ଟିକେ ଧୀରେ ସେ ମୁଇଁ ତଲେ ଟିକେ ରଖିଦେଲି, ଯେନ୍ଟାକି କି ଆମର୍ କେଶରଟା ନି ଫାଟି। ତ ଆପଣ ହେନ୍ତା କେଶରଟା ନି ଫାଟବା ଯେନ୍ତା ଅଣ୍ଡାଟାକେ ଫଟେଇ କରି ଗିନାରେ ରଖବେ। ତ ଆଜି ମୁଇଁ ଗୁଟେ ଅଲଗା ଟାଇପ୍ର ଅଣ୍ଡା ପୋଚ୍ ବନାବି। ଆପଣ ମୋର୍ ପହିଲ ଭିଡିଓ ଦେଖିଥିବେ ଅଣ୍ଡା ପୋଚ୍ର, ସେଟା ଅଲଗା ଥିଲା, ଏଟା ଅଲଗା ଏ। ତ ମୁଇଁ ଅଣ୍ଡା ଦୁଇଟାକେ ଫଟେଇ ଦେଇଛେଁ। ଏବେ ଯିମା କଢ଼େଇ ଆଡ଼କେ। ମୁଇଁ ଗୁଟେ ଛୋଟ୍ କଢ଼େଇ ନେଇଛେଁ, ସେଥିରେ ସୋରଷୋ ତେଲ୍ 2 ଚାମଚ ଆଡ଼୍ କରିଛେଁ। ଯେତେବେଲେ ସୋରଷୋ ତେଲ୍ ପୁରା ଭଲ୍ କରି ଗରମ ହେଇଯିବା, ତ ଆମେ ଏଥି ବାକି ମସଲାଟା ଆଡ଼୍ କର୍ମା। ତ ସୋରଷୋ ତେଲ୍ ଗରମ ହେଇଯାଇଛେ। ମୁଇଁ ସୋରଷୋ ତେଲ୍କେ ଟିକେ ଚାରିଆଡ଼େ ଭଲ୍ କରି ଦେଇ ଦେଇଛେଁ କଢ଼େଇ ଆଡ଼େ। ଏବେ ମୁଇଁ ପିଆଜ କଟାଟା ମୁଇଁ ଦେଇ ଦେଇଛେଁ, ଆଉ କଞ୍ଚା ଲଙ୍କାକେ ବି ଦେଇଛେଁ, ଆଉ ଧନିଆ ପତର୍ ଟିକେ ଦେଇଛେଁ। ଏବେ ଆମେ ସବୁଟାକେ ଭଲ୍ କରି ଟିକେ ଭାଜି ଦେମା। ତ ବେଶୀ ନି ଭାଜବେ, ଇଟା ମିଡ଼ିୟମ୍ରେ ହିଁ ଭାଜବେ ଟିକେ। ଆଉ ଆମେ ଏଥି ସେ ଅଣ୍ଡା ଯେନ୍ ଫଟେଇଥିଲାଟା ଏବେ ଆମେ ଏଥି ଆଡ଼୍ କର୍ମା। ଯେତେବେଲେ ଟିକେ ହାଲକା ଲାଲ୍ ହେଇଯିବା, ସେତେବେଲେ ଆଡ଼୍ କରବେ। ତ ମୁଇଁ ଏବେ ଆଡ଼୍ କରୁଛେଁ। ଏବେ ତାର୍ ଉପରେ ଆମେ ନୁନ୍ ଦେଇଦେମା ସ୍ୱାଦ ଅନୁସାରେ। ଧନିଆ ପାଉଡର କିଛି ନେଇଯାଇଛେଁ, ଉପରେ ଦେଇଦେବେ। ଆଉ ମିଟ୍ ମସଲା ପାଉଡର ମୁଇଁ ଟିକେ ଝିଟି ଦେଇଛେଁ। ଏବେ ମୁଇଁ ଲାଲ୍ ମର୍ଚି ପାଉଡର ଟିକେ ଦେଇଦେଲି, ଆଉ ଯେନ୍ କାଟିଥିଲା ପିଆଜ ସେଥିର୍ନୁ ଉପରେ ଟିକେ ଦେଇଦେଲି, ଧନିଆ ପତର୍ ଟିକେ ଦେଇଦେଲି। ଏବେ ହାଲକା ମର୍ଚି ବି ଉପରେ ଟିକେ ଦେଇଦେବି, ଆଉ ତାକେ ଆମେ ଟିକେ ସିଝବାର୍ ଲାଗି ଦେମା, ଜବ୍ ତକ୍ ଆମର୍ କେଶରଟା ଟିକେ ନି ସିଝିଯିବା। ତ ମୁଇଁ ଇନେ ଟିକେ ସିଝବାର୍ ଲାଗି ଦେବି ପହେଲା। ଅଣ୍ଡାଟା ଭଲ୍ କରି ସିଝିଯିବା ହେଲେ ମୁଇଁ ତାକେ ଉଲ୍ଟେଇ ଦେବି। ତ ଦେଖୁଥିବେ, ଆମର୍ ଅଣ୍ଡାଟା ଉପରୁ ଟିକେ ବଢ଼ିଆ କରି ସିଝିଛେ, କେଶରଟା ବି ସିଝି ଯାଇଛେ। ମୁଇଁ ଏବେ ତାକେ ଉଲ୍ଟେଇ ଦେବି। ମୋର୍ ତେଲ୍ ଟିକେ ବେଶୀ ହେଇଯାଇଥିଲା, ଆପଣ ଟିକେ କମ୍ ବି ନେଇପାରବେ। ତ ମୁଇଁ ଇନେ ଉଲ୍ଟେଇ ଦେଇଛେଁ। ଏବେ ଆମେ ଗ୍ୟାସ୍ଟାକେ ବନ୍ଦ କରିଦେମା। ତଲ୍ ଆଡ଼ୁ ଆମେ ଟିକେ ବେଶୀ ନି ସିଝଉଁ, ଟିକେ ହାଲକା କଞ୍ଚା ହିଁ ରଖିଥିମା। ତ ମୁଇଁ ଇନେ ବାହାର କରିଦେଇଛେଁ ଗୁଟେ ପ୍ଲେଟ୍ରେ। ଆଉ ଦେଖୁଥିବେ, ଆମର୍ ଅଣ୍ଡା ପୋଚ୍ ବହୁତ ବଢ଼ିଆ ବନିକରି ରେଡ଼ି ଅଛେ। ତ ଇଟା ଆପଣଙ୍କର୍ ଛୁଆମାନକେ ବି ଦଉନ୍, ବହୁତ ବଢ଼ିଆ ଲାଗ୍ବା। ଆଉ ଆପଣ ବି ଖାଉନ୍ ଆଉ ଏନ୍ଜୟ କରୁନ୍। ଆଜିର ଭିଡିଓ ଯଦି ଆପଣକେ ଭଲ୍ ଲାଗିଥିବା ହେଲେ ଭିଡିଓଟାକେ ଲାଇକ୍ କରବେ, ସବସ୍କ୍ରାଇବ୍ କରିଦେବେ।